ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ଭେଜ୍‌ରେ ଗୁଟେ ବହୁତ ସୁନ୍ଦର ରେସିପି ନେଇକି ଆସିଛେଁ, ଯେନ୍ଟା ବେଶୀ ସେ ବେଶୀ 15 ମିନିଟ୍‌ରେ ବନବା ଆଉ ଏତ୍କି ଟେଷ୍ଟି ବନବା, ଆପଣମାନେ ଥରେ ବନାଲେ ଘରେ ବାରମ୍ବାର ବନାବାର୍‌କେ ଇଚ୍ଛା କରବେ। ପୁରା ଭୁଜି ଷ୍ଟାଇଲ୍‌ରେ ବନାବା ପୁଟଲର ଗୁଟେ ବହୁତ ଟେଷ୍ଟି ତରକାରୀ, ଯେନ୍ଟା ବହୁତ ଜଲ୍ଦି ବନିଯିବା। ଯଦି ଘରକେ କୁନୁଆ ଆସବାର ଅଛି ବେଲେ, ଆପଣମାନେ ଯଦି ଭାବୁଛନ୍ ପନିର, ମଟନ୍, ଚିକେନ୍ ଦେଇକରି ଯଦି ସମସ୍ତଙ୍କୁ ବୋର୍ କରି ସାରିଲେନ, ତ ଆପଣମାନେ ଥରେ ଇ ରେସିପି ଟ୍ରାଏ କରୁନ୍। ଆପଣମାନେ ବିଲିଭ୍ କରୁନ୍, ଯିଏ ବି ଖାଏବା ଆପଣମାନଙ୍କୁ ରେସିପି ସିଓର ମାଗିକରି ଯିବା। ତ ଥରେ ଦେଖୁନ୍ କେନ୍ତା ବନିଛେ ଆଉ କେତେ ଟେଷ୍ଟି ବନିଛେ, ଦେଖିକରି ପୁରା ଖାଇବାର୍‌କେ ମନ୍ ଲାଗି ଯାଉଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର ରେସିପିକେ। ତ ପୁଟଲର ଗୁଟେ ନୂଆ ରେସିପି, ତାକେ ନାଁ ଆପଣମାନେ କାଣା ଦେବେ ନିଜେ କହେବେ। ତ ଦେଖୁନ୍, ପୁଟଲର ଇ ତରକାରୀଟା ବନାବା ଲାଗି ଆମକୁ କେନ୍ କେନ୍ ସାମାନ ଦରକାର, ଟିକେ ଦେଖିଦଉନ୍। ପୁଟଲ, ଟମାଟର, କାଜୁ, ବାଦାମ, ଲେସୁନ, ଅଦା, ଜିରା, ଦହି, ଚିନି, ନୁନ୍, ହଲ୍ଦି, ସବଜି ମସଲା, ରେଡ୍ ଚିଲି ପାଉଡର। ତ ଦେଖୁନ୍, ଜିରାକେ ମୁଇଁ ଟିକେ ଭାଜି କରି ନେଇଯାଇଛେଁ। ତାରପରେ ଦେଖୁନ୍, ଲେସୁନ ଛଅରୁ ସାତ କୁଲା ନେଇଯାଇଛେଁ, ଅଦା 2 ଇଞ୍ଚ ନେଇଯାଇଛେଁ। ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା, ତ ମୁଇଁ ତାକେ ଏକେସାରି ମିଶେଇ ଦଉଛେଁ। ତ ଏବେ କାଣା କର୍ମା, ମୁଇଁ କରେଇ ନେଇଯାଇଛେଁ, କରେଇରେ, ଆଉ ପିଆଜ ବି ଲାଗ୍ବା, ସେଟା ତ ମୁଇଁ ଦେଖାବାର ଭୁଲି ଯାଇଥିଲି। ତ ଇ ସବୁ ସାମାନ ନେଇକରି ଆଜି ଆମେ ଆମର୍ ରେସିପିକେ ବନାମା। ତ ଦେଖୁନ୍, କରେଇଟା ଯେତେବେଲେ ଗରମ ହେଇଯାଇଛେ, ମୁଇଁ ସେଥିରେ ନେଇଯାଇଛେଁ ବଡ଼ 2 ଚାମଚ ତେଲ୍। ମୁଇଁ ରିଫାଇନ୍ ତେଲ୍‌ର ୟୁଜ୍ କରୁଛେଁ, ଆପଣମାନେ ରିଫାଇନ୍ ତେଲ୍‌ର ହିଁ ୟୁଜ୍ କରବେ। ଇଥି ସୁରଷୋ ତେଲ୍‌ର ଫ୍ଲେଭର ବିଲକୁଲ ବି ଭଲ୍ ନାଇଁ ଲାଗେ। ପୁଟଲକେ ଦେଖୁନ୍, ମୁଇଁ ଅଧା ଅଧା କରି କାଟି ଦେଇଛେଁ ଇ ଟାଇପ୍‌ରେ। ଆପଣମାନଙ୍କୁ ଯେନ୍ତା ପସନ୍ଦ ଲାଗ୍ବା, ପୁଟଲକେ ସେଇ ଟାଇପ୍‌ରେ କରବେ। ତ ଦେଖୁନ୍, ପୁଟଲକେ ମୁଇଁ ଇ ଟାଇପ୍‌ରେ କାଟି ଦେଇଛେଁ। ଆଉ ଦେଖି ଆମେ ତେଲଟା ଯେତେବେଲେ ଗରମ ହେଇଯିବା, ମୁଇଁ ସଫା କରି ପୁଟଲକେ ଧୋଇ ଆନିଥିଲି ଆଉ ପାଏନ୍‌କେ ବି ଛାନି ଦେଇଥିଲି। ତ ପୁଟଲକେ ଦେଇକରି ଆମେ ପୁଟଲକେ ଭଲସେ ଆମେ ଭାଜି ଦେମା। ଯେନ୍‌ମାନେ ଚାହିଁବେ ନୁନ୍ ଆଉ ହଲ୍ଦି ଟିକେ ଦେଇକରି ବି ଭାଜି ଦେବେ, ଆଉ ଯେନ୍‌ମାନେ ଚାହିଁବେ ସୋଜକେ ବି ଭାଜି ପାରବେ। ନୁନ୍ ଆଉ ହଲ୍ଦି ଦେଇଦେଲେ କାଣା ହେସି, ନୁନ୍‌ଟା ପୁରା ଭିତରକେ ଯାଏସି, ଆଉ ହଲ୍ଦି ଦେଇଦେଲେ କାଣା ହେସି, ତେଲଟା ଟିକେ ପୁଡ଼ି ହେସି, ତ ଦେଖବାର୍‌କେ ଯେତେବେଲେ ଆମେ ରାନ୍ଧସା ତେଲଟା ବି ଆଉ ରାନ୍ଧବାର୍‌କେ ଟିକେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଟିକେ ଟିକେ ଲୁଚୁ ଲୁଚୁ ହେଇଗଲା। ଯେତେବେଲେ ପୁରା ପୁଟଲଟା ଟିକେ ଭଲସେ ଭାଜି ହେଇଯାଇଛେ, ତ ପୁଟଲକେ ଆମେ ଅଲଗେଇ ଦେମା। ଆଉ ପୁଟଲକେ ଏତ୍କିରେ ହିଁ କରବେ, ଯେନ୍‌ମାନେ ଚାହିଁବେ ପୁଟଲକେ ଛାନି ବି ପାରବେ, ତ ମୁଇଁ ସେଲୋ ଫ୍ରାଏ କରିଦେଇଛେଁ। ଦେଖୁନ୍, ଅଲଗା ଜାଗାକେ ମୁଇଁ କାଢ଼ିକରି ତାକେ ରଖିଦେଲିନ। ତ ସେହି ତେଲରେ ଆମେ କାଣା କର୍ମା, ତରକାରୀକେ ଆମେ ଏଥିରେ ହିଁ ବନେଇଦେମା। ତ ଦେଖୁନ୍, ତେଲ ତ ଗରମ ଥିଲା, ସେଥିରେ ମୁଇଁ ଟିକେ ବାକି ଜିରା ପକେଇ ଦଉଛେଁ। ଆର୍ ଜିରାଟା ଯେତେବେଲେ ଭଲସେ ଫୁଟି ଯାଇଛେ, ତାରପରେ ମୁଇଁ ସେଥିରେ ଦେଇ ଦଉଛେଁ ପିଆଜ। ଯେନ୍‌ମାନେ ଗରମ ମସଲା ୟୁଜ୍ କରୁଛନ୍, ସେମାନେ ଏଥିରେ ଗୁଟା ମସଲା ୟୁଜ୍ ନାଇଁ କରବେ, ଆର୍ ଯେନ୍‌ମାନେ ଚାହିଁବେ ଗୁଟା ମସଲା ୟୁଜ୍ କରିପାରବେ। ତ ମୁଇଁ ଗୁଟା ମସଲାର ୟୁଜ୍ ନାଇଁ କରେ ବିଲକୁଲ ବି। ଫିର୍ ବି ଦେଖୁନ୍, ବହୁତ ଟେଷ୍ଟି ଲାଗ୍ବା। ତ ଦେଖୁନ୍, ଗୁଟେ ପିଆଜକେ ମୁଇଁ କାଟି କରି ପୁରା ନେଇଯାଇଛେଁ, ପୁରା ବାରିକ କାଟିଛେଁ। ଆର୍ ପିଆଜକେ ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଭଲସେ ଭାଜି ଦେମା। ତ ପିଆଜକେ ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ କର୍ମା। ତାରପରେ ଯେନ୍ ଜିରା, ଅଦା ଆଉ ଲେସୁନକେ ମୁଇଁ ଭଲସେ ଗ୍ରାଇଣ୍ଡିଙ୍ଗ କରି ଦଉଛେଁ। ଆଉ ଇଆଡ଼େ ଦେଖୁନ୍, ପିଆଜଟା ବି ଭଲସେ ଭାଜି ହେଇଗଲାନ। ଯେନ୍ ଜିରା, ଲେସୁନ, ଅଦାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ତ ମୁଇଁ ତାକେ ଏଥିରେ ଦେଇ ଦଉଛେଁ। ଯେନ୍‌ମାନେ ଚାହିଁବେ ଇହାଦେ ରେଡ୍ ଚିଲି ବି ପକେଇ ଦେଇ ପାରବେ, ତାରପରେ ଆପଣମାନେ ମସଲାକେ ପକେଇ ପାରବେ। ତ ଦେଖୁନ୍, ପିଆଜଟା ଯେତେବେଲେ ଭଲସେ ଭାଜି ହେଇଛେ, ମସଲାକେ ମୁଇଁ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି, ସେଇ ମସଲାକେ ଏଥିରେ ଦେଇ ଦଉଛେଁ, ଆଉ ତେଲ୍ ବାହାରବାର ତକ୍ ଭଲସେ କଷିଦେମା ମସଲାକେ। ଦେଖୁନ୍, ମସଲାର ଚାରିଆଡ଼ୁ ତେଲ୍ ବାହାରି ବସଲାନ। ତ ଯେତେବେଲେ ପୁରା କରେଇରେ ପୁରା ଭଲସେ ମସଲାଟା କିନ୍ଦ୍ରି ବସବା, ତ ଜାନବେ ଇଟା ତାର ମାନେ ଭଲସେ ଭାଜି ହେଇଗଲାନ ମସଲାଟା। ତ ଏବେ ଆମେ କାଣା କର୍ମା, ଚାଲୁନ୍ ଗୁଟେ ଲିକ୍ୱିଡ଼ ବାଲା ମସଲା ରେଡ଼ି କର୍ମା। ତ ଦେଖୁନ୍, ମୁଇଁ ଏଥିରେ ନେଇଯାଇଛେଁ 4ରୁ 5 ଚାମଚ ଦହି ନେଇଯାଇଛେଁ, ଚିନି ନେଇଛେଁ, ନୁନ୍ ନେଇଛେଁ, ରେଡ୍ ଚିଲି ପାଉଡର ନେଇଛେଁ, ଆମର ସବଜି ମସଲା ନେଇଛେଁ ଆଉ ହଲ୍ଦି ନେଇଛେଁ। ଆପଣମାନେ ଚାହିଁଲେ ଗରମ ମସଲା ୟା ଫିର୍ ମିଟ୍ ମସଲା ନେଇପାରବେ। ତ ଏଇଟା ଦେଖୁନ୍, ମୁଇଁ କାଜୁ ଆଉ ବାଦାମକେ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି। ତ ଆପଣଙ୍କୁ ଆଗରୁ ଦେଖେଇଥିଲି କେତେ କାଜୁ ଆଉ କେତେ ବାଦାମ ନେଇଥିଲି ଯେ। ତ ଏଇଟାକେ ସବୁ ଗୁଣ୍ଡ ମସଲା ଦହିରେ ଦେଇଦେଲି, ଯେତ୍କି ଗୁଣ୍ଡ ମସଲା ଆପଣଙ୍କୁ ଦେଖେଇଥିଲି, ଆଉ ଚିନି ଆଉ ନୁନ୍ ବି ମୁଇଁ ଏଥିରେ ପକେଇ ଦେଇଛେଁ। ଆଉ ଭଲସେ ଟିକେ ଫେଣ୍ଟି ଦେଲି, ଆଉ ସେଥିରେ କାଜୁ ଆଉ ବାଦାମର ପେଷ୍ଟକେ ବି ମିଶେଇ ଦେଲି। ଆଉ ସବୁକେ ଥରେ ଏଥି ଦେଖୁନ୍, ମୁଇଁ ମସଲା ଯେତେବେଲେ କଷି ହେଇଗଲା, ସେଥିରେ ଇ ସବୁ କାଜୁ ବଟାକେ ଆଉ ଯେତ୍କି ବି ମସଲା ଗୁଲିଥିଲା, ସବୁକେ ସାଙ୍ଗେ ମୁଇଁ ପକେଇଦେଲି। ଯେତେବେଲେ ବି ପକାବେ, ଆଁଚକେ କମ୍ କରିଦେବେ, ଯେହେତୁ ଆମେ ଦହି ବି ଦେଇଥିଲା, ତ ଫାଟି ଯିବାର ଚାନ୍ସ ଥିସି। ତ ଆପଣମାନେ କାଣା କରବେ, ଟିକେ ବାଗି ଆଁଚକେ କମ୍ କରିଦେବେ। ଆଉ ଏଟାକେ ଆମେ ଭଲସେ ଫୁଟବାର୍‌କେ ଛାଡ଼ିଦେମା। ଯେତେବେଲେ ଏଇ ମସଲାଟା ଟିକେ ଭଲସେ ଫୁଟିଯିବା, ତାର୍ କଞ୍ଚା ସ୍ମେଲଟା ପଲେଇଯିବା, ତାରପରେ ଆମେ କାଣା କର୍ମା, ଯେତ୍କି ବି ପୁଟଲ୍ ଆମେ ଭାଜିକିରି ରଖିଥିଲା, ସବୁ ପୁଟଲ୍କେ ଏଥିରେ ଦେଇଦେମା। ଦେଖିପାରୁଥିବେ, ଆମେ କାଜୁ ଆଉ ଦହିର ପେଷ୍ଟକେ ବେଶୀ ଆମେ ନାଇଁ କରି, ଯେତେବେଲେ ତାର୍ ଚାରିଆଡ଼ୁ ଟିକେ ଟିକେ ତେଲ୍ ବାହାରି ହେଇଛେ, ତାରପରେ ଆମେ ପୁଟଲ୍କେ ଏଥିରେ ଦେଇ ଦେଇଛୁଁ। ପୁଟଲ୍ର ସାଙ୍ଗେ କାଜୁ ଆଉ ଦହି ପେଷ୍ଟଟା ଫୁଟବା। ତାରପରେ ଦେଖୁନ୍, ଆମେ ଟିକେ ଖାଲି ପୁଟଲ୍କେ ଫୁଟେଇ ଦେଇଥିଲି। ଯେତେବେଲେ ଭଲସେ ଗୁଟେ ଫୁଟା ଆସିଗଲା, ମୁଇଁ ସେଥିରେ ଟମାଟର ଗୁଟେକେ ଛୋଟ ଛୋଟ ଲମ୍ବା ଲମ୍ବା ପିସ୍ କରିକି କାଟିକିରି ଦେଇ ଦଉଛେଁ। ପାତଲଘଣ୍ଟାଟା ତାର ମାନେ ଅପସନାଲ୍, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଦେବେ, ନାହେଲେ ଆମେ ଦହି ଦେଇଛାଁ, ତ ଦହିର ଟେଷ୍ଟ ବି ଏଥିରେ ବହୁତ ହି ବଢ଼ିଆ ଫ୍ଲେଭର ଆନବା। ତ ଦେଖୁନ୍, ତାକେ ମୁଇଁ ପାତଲଘଣ୍ଟାଟା ପକେଇ କରି ତାକେ ଟିକେ ଭଲସେ ଫୁଟବାର୍କେ ଛାଡ଼ି ଦଉଛେଁ। ପାତଲଘଣ୍ଟାକେ ବିଲାବାର କିଛି ବି ଜରୁରତ ନାଇଁନ। ଆପଣମାନେ ଯଦି ଚାହେଁବେ ବେଲେ ବିଲାବେ, ନାଇଁ ହେଲେ ବି ଗୁଟା ଗୁଟା ଥିଲେ ବି ତା ଭଲ୍ ଲାଗ୍ବା। ତାରପରେ ଦେଖୁନ୍, ମୁଇଁ ଏଥିରେ ଯେତେବେଲେ ଟିକେ ଭଲସେ ଫୁଟି ଯାଇଛେ, କସ୍ତୁରୀ ମେଥିକେ ଭାଜିକିରି ରଖିଥିଲି, ତ ଉପରେ ଟିକେ ବାଗି ପକେଇ ଦଉଛେଁ। ଆଉ ସବୁବେଲେ ସୋର୍ କରବେ, କସ୍ତୁରୀ ମେଥିକେ ଭାଜିକରି ଏଥିରେ ପକାବେ, ତାର ଫ୍ଲେଭରଟା ବହୁତ ହି ବଢ଼ିଆ ଆସବା। ଆଉ ଦେଖୁନ୍, ମୁଇଁ ତାକେ ଭଲସେ ଫୁଟବାର୍କେ ଛାଡ଼ି ଦଉଛେଁ। ଟିକେ ବାଗି ମୁଇଁ ଏଥିରେ ପାଏନ୍ ଦେଇ ଦେଇଥିଲି, ଯେନ୍ଟାକି ସ୍କିପ୍ ହେଇଯାଇଛେ। ଟିକେ ବାଗି ପାଏନ୍ ଦେଇଦେଲେ କାଣା ହେବା, ପୁଟଲର ଭିତର ତକ୍ ମସଲାଟା ଯିବା ଆଉ ନୁନ୍ ବି ଭିତର ତକ୍ ଯିବା। ତ ଦେଖିଥିବେ, ଆମେ ଚିନି ବି ଟିକେ ଏଥିରେ ପକେଇଥିଲି, ଯେନ୍ଟା ଦହିର ଖଟାକେ ବାଲାନ୍ସ କରବା। ଆଉ ଯେତେବେଲେ ଟିକେ ଭଲସେ ଫୁଟିଗଲା, ମୁଇଁ ଆଉ ଟିକେ କସ୍ତୁରୀ ମେଥି ନେଇକରି ଭଲସେ ଟିକେ ଏଥିରେ ପକେଇ ଦଉଛେଁ, ଯେନ୍ଟାକି ତାର ଫ୍ଲେଭରଟା ବହୁତ ବଢ଼ିଆ ଇନହାନ୍ସ କରିଦେବା। ଦେଖୁନ୍, ପୁଟଲଟା ଅଲରେଡ଼ି ହେଇଗଲାନ, ସେଥିଲାଗି ମୁଇଁ ତାର ଉପରେ ଟିକେ ବି କସ୍ତୁରୀ ମେଥି ପକେଇ ଦଉଛେଁ ଭଲସେ। ଆପଣମାନେ କେନ୍ କେନ୍ ନୂଆ ରେସିପି ଦେଖବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ମୁଇଁ ନୂଆ ନୂଆ ରେସିପି ନେଇକରି ଆସବାର୍କେ ଚେଷ୍ଟା କରମି। ଯେନ୍ମାନେ ନୂଆ ଆସିଛନ୍, ପହଲା ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଏନ୍ତା ନୂଆ ନୂଆ ଭିଡ଼ିଓ, ନୂଆ ନୂଆ ରେସିପି ବହୁତ ସହଜ ତରିକାରେ ଦେଖବାର୍ ଲାଗି। ତ ଦେଖୁନ୍, ମୁଇଁ ଭଲସେ ତାକେ କସ୍ତୁରୀ ମେଥିକେ ପକେଇ ଦଉଛେ। ଯେନ୍ମାନେ ଚାହେଁବେ ଏଥିରେ ଗରମ ମସଲା ବି ଉପରେ ଟିକେ ପକେଇ ଦେଇ ପାରବେ। ବେଶୀ ଏଟା ଫ୍ଲେଭରଫୁଲ୍ ନାଇଁ କରବେ, ବେଶୀ ଫ୍ଲେଭରଫୁଲ୍ କରିଦେଲେ କାଣା ହେବା, ଟେଷ୍ଟଟା ବିଗିଡ଼ି ଯିବା। ଯେହେତୁ ଆମେ କାଜୁ ଆଉ ବାଦାମ ପକେଇଛେ, ତ ତାର୍ ଟେଷ୍ଟଟା ବହୁତ ବଢ଼ିଆ ଆସବା। ବେଶୀ ଗୁଣ୍ଡ ମସଲା ୟୁଜ୍ ନାଇଁ କରବେ କି ବେଶୀ ଗୁଟା ମସଲା ୟୁଜ୍ ନାଇଁ କରବେ। ଯେତ୍କି ସାଦା ସିମ୍ପଲ୍ ରଖବେ, ସେତ୍କି ହିଁ ବଢ଼ିଆ ଲାଗ୍ବା। ତ ଦେଖୁନ୍, ତାରପରେ ମୁଇଁ କାଣା କରୁଛେ, ଧନିଆ ପତରକେ କାଟିକିରି ରଖିଥିଲି, ତ ଧନିଆ ପତରକେ ବି ମୁଇଁ ଏଥିରେ ସଜେଇ ଦଉଛେ। ଦେଖୁନ୍, ମାନେ ଉପରେ ପକେଇ ଦଉଛେ। ତ ପୁରାପୁରି ରେଡ଼ି ହେଇଗଲା ଆମର୍ ପୁଟର ଗୁଟେ ନୂଆ ରେସିପି। ତ ଆପଣମାନଙ୍କୁ ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ନିହାତି ଜଣାବେ। ଆଉ କେନ୍ ଟାଇପ୍ର ରେସିପି ଦେଖବାର୍ ଲାଗି ଚାହୁଁଛନ୍, ସେଟା ବି ଆପଣମାନେ କମେଣ୍ଟ କରୁନ୍। ମୁଇଁ ବହୁତ ଜଲ୍ଦି ସେଇ ରେସିପିକେ ବନାବାର୍କେ ଚେଷ୍ଟା କରମି। ଆଉ ଇ ରେସିପି କେନ୍ କେନ୍ ମାନେ ବନେଇଛନ୍, ପ୍ଲିଜ୍ ମତେ କମେଣ୍ଟ ସେକ୍ସନରେ ବତାବେ। ତ ଟିକେ ପ୍ଲେଟିଂ ତ ଆଗରୁ କରବାଟା ଆପଣମାନଙ୍କୁ ଦେଖେଇ ଦେଇଛେଁ। ତ ରହୁଛେ ମୁଇଁ, କାଲି ଆଉ ଗୁଟେ ନୂଆ ଭିଡ଼ିଓ ନେଇକରି ଆପଣମାନଙ୍କର ପାସ୍କେ ଆସ୍ମି। ସେତ୍କି ବେଲ୍ ତକ୍ ରହୁଛେଁ।